ଟିପ୍ସ ନମ୍ବର 1, ଇଟା କାର୍ଡବୋର୍ଡକେ ନେଇକରି ଅଛେ, ଯେନ୍ଟା କି ଆମେ ଦୁକାନରୁ ସାମାନ କିଣି ଆନସୁଁ ବେଲେ, ସେଟାକେ ରଖିଥିସୁଁ, କିଛି ବି ୟୁଜ୍ ନି କରୁ, ତ ସେଟାକେ ୟୁଜ୍ କର୍ମା। ଦେଖୁନ୍, ଇଟା ଗୁଟେ ମୁଇଁ ପୁରୁନା ଷ୍ଟଲ୍ଟେ ନେଇଯାଇଛେଁ, ଆଉ ସେହି ଷ୍ଟଲ୍ରେ ଆମେ କାଣା କର୍ମା, କାର୍ଡବୋର୍ଡକେ କଭର୍ କରିଦେମା, କାର୍ଡବୋର୍ଡଟା ଯେନ୍ତା କି ଜଣା ନି ପଡ଼ବା। ତ ଦେଖୁନ୍, ଏନ୍ତା କଭର୍ କରିଦେମା ଦୁହି ସାଇଡ୍ରେ। ଆମେ ଷ୍ଟଲ୍କେ ଏନ୍ତା ଭିତରେ ଏକା ଦେଇଦେମା। ଆଉ ଦେଖୁନ୍, କେତେ ବଢ଼ିଆ ଗୁଟେ ଇଟା ଆମର୍ ଅର୍ଗାନାଇଜଟେ ବନିଯିବା। ଚାରି ସାଇଡ୍ ଆଡ଼େ ଆମେ ସାଇଜ୍ ହିସାବେ କରିଦେମା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ଫ୍ରି ଅଫ୍ କଷ୍ଟରେ ଗୁଟେ ଅର୍ଗାନାଇଜଟେ ବନିଗଲା। ଆମେ ଯେନ୍ଟା ବେକାର ହେଇଯାଉଥିବା, ସେହି ସାମାନରେ ଆମେ କେତେ ବଢ଼ିଆ ଅର୍ଗାନାଇଜଟେ ବନେଇ ପକାଲା। ତ ଫ୍ରେଣ୍ଡ ମାନେ, ଏଥି କାଣା କର୍ମା, ଆମେ ସାୟା ଯେତ୍କି ଅଛେ, ସାୟା ମାନକେ ଏଥି ରଖିଦେମା। ଆଉ ଏନ୍ତା ରଖବାର୍ ଦ୍ୱାରା କାଣା ହେବା, ଆମେ ଇଜିରେ ସାୟା ପାଇପାର୍ମା, ଆଉ ଆମର୍ କାମଟା ବି ଜଲ୍ଦି ହେଇପାର୍ବା। ଯେନ୍ଟା କି ଆମେ ରଖି ନି ଜାନ୍ଲେ ଖୁଜୁଥିସୁଁ ଆଉ ନି ପାଉଁ, ତ ଆମର୍ କାମଟା ବେଶୀ ଟାଇମ୍ ଲାଗିଯାଏସି। ତ ଏନ୍ତା ରଖବାର୍ ଦ୍ୱାରା ଆମର୍ ଟାଇମ୍ ବି ସେଭିଂ ହେଇଯିବା ଫ୍ରେଣ୍ଡ ମାନେ। ଆଉ ଦେଖୁନ୍, ଏନ୍ତା ଷ୍ଟଲ୍ ମାନକେ ବି ଇ ଅର୍ଗାନାଇଜରେ ରଖବେ, ଆଉ ଏନ୍ତା ଷ୍ଟଲ୍ ମାନକୁ ରଖମା ହେଲେ ବି ଆମେ ଇଜିରେ ପାଇପାର୍ମା। ଆଉ ଦେଖୁନ୍, ଷ୍ଟଲ୍ ଉପରେ ମୁଇଁ ସାୟା ମାନକେ ରଖି ଦଉଛେଁ। ଏନ୍ତା ରଖିଦେମା ଅର୍ଗାନାଇଜରେ, ଆଉ ଆମେ ଇଟା ଆଲମିରାରେ ରଖିଦେମା। ଆଉ ଏନ୍ତା ରଖିଥିମା ହେଲେ ଫ୍ରେଣ୍ଡ ମାନେ, ଆମେ ଆଲମିରାରେ ବି ଇଜିଲି ଆମେ ପାଇପାର୍ମା ସାୟା, ଷ୍ଟଲ୍ ଯେନ୍ଟା ବି। ଏଥି ଆମେ ଶାଢ଼ୀ ବି ରଖିପାର୍ମା, ଜେନ୍ଟସ ମାନକର୍ ସାର୍ଟ ପ୍ୟାଣ୍ଟ ବି ରଖିପାର୍ମା ଫ୍ରେଣ୍ଡ ମାନେ। ଅର୍ଗାନାଇଜରେ ଏନ୍ତା ବଢ଼ିଆ ହିସାବେ ରହିଯିବା ଅର୍ଗାନାଇଜ ହେଇକରି। I Hope ଇ ଟିପ୍ସଟା ଆପଣମାନକୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଇଟା କ୍ୟାରି ବ୍ୟାଗକେ ନେଇକରି ଅଛେ। ଆମେ କ୍ୟାରି ବ୍ୟାଗ୍ ତ ଘରେ ରଖିଥିସୁଁ, କିଛି ବି ୟୁଜ୍ ନି କରୁଁ, ତ ସେଟାକେ ଆମେ ୟୁଜ୍ କର୍ମା। ଦେଖୁନ୍, ଇଟା ତଲ୍ ସାଇଡ୍ରେ ମୁଡ଼ି ଦଉଛେଁ, ଆଉ ସାଇଡ୍ ସାଇଡ୍ରେ ସିଲେଇ କରିଦେମା, ଆଉ ମଝି ସାଇଡ୍ରେ ଦୁହି ସାଇଡ୍ରେ ସିଲେଇ କରିଦେମା। ଦେଖୁନ୍, ଇଟା ସିଲେଇ କରି ସାରିଦେଲି। ତ ଫ୍ରେଣ୍ଡ ମାନେ, ଆପଣମାନକର୍ ପାଖେ ସିଲେଇ ମସିନ୍ ନି ଥିଲେ ହାତରେ ବି ସିଲେଇ କରି ପାରବେ। ମୋର୍ ପାଖେ ସିଲେଇ ମସିନ୍ ଅଛେ ବୋଲେ ସିଲେଇ କରିଦେଇଛେଁ। ଆଉ ଉପର୍ ସାଇଡ୍ରେ ଆମେ ଏନ୍ତା ହେଙ୍ଗର ଗୁଟେ ନେଇଯିମା, ଆଉ ହେଙ୍ଗରରେ ଇଟା ଆଟାଚ୍ କରିଦେମା, ଆଉ ଇଟା ସିଲେଇ କରିଦେମା ଫ୍ରେଣ୍ଡ ମାନେ। ଦେଖୁନ୍, ସିଲେଇ କରି ସାରଲା ପରେ ତାର ଲୁକ୍ଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ। ତ ଆମେ ଏଥି କାଣା କର୍ମା, ପାନିଆ, କଇଁଚି, ଚାକୁ, ଆମେ ରିମୋଟ୍ ବି ରଖିପାର୍ମା। ଆମର୍ ଯେନ୍ଟା ବି ଆମର୍ ପେନ୍ ହେଲା କି ଯେନ୍ସି ଜିନିଷ୍ ବି ଆମେ ଏଥି ଅର୍ଗାନାଇଜ୍ କରି ରଖିପାର୍ମା ଫ୍ରେଣ୍ଡ ମାନେ। ତ ଏନ୍ତା ରଖ୍ମା ହେଲେ ଆମେ ଇଜିରେ ପାଇପାର୍ମା। I Hope ଇ ଟିପ୍ସଟା ଆପଣମାନକୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 3, ଫ୍ରେଣ୍ଡ ମାନେ, ଇଟା ଗୁଟେ ଶାଢ଼ୀକେ ନେଇକରି ଅଛେ। ମୁଇଁ ଇଟା ପ୍ଲେନ୍ ଶାଢ଼ୀଟେ ନେଇଯାଇଛେଁ। ଆଉ ଆମେ ଆଲମିରାରେ ଶାଢ଼ୀ ରଖସୁଁ, ତ କେନ୍ତା ଆମେ ଅର୍ଗାନାଇଜ୍ କରି ରଖମା। ଦେଖୁନ୍, ଇଟା ମୁଇଁ ଏନ୍ତା ହିସାବେ ଫୋଲ୍ଡ କରିଦଉଛେଁ। ଆଉ ଇଟା ଉପର୍ ସାଇଡ୍ ଆଡ଼େ ଦୁଇ ତିନ୍ ଲେୟର୍‌ର ଭିତରେ କିନି ଆମେ ସେଟାକେ ଭରିଦେମା। ତ ଏନ୍ତା ଭରିଦେମା, ପକେଟ୍ ବାଗିର୍ ଯେନ୍ ଅଛେ କିନି ସେଟା ଏନ୍ତା ରହିଯିବା ହେଲେ ଆମର୍ ଶାଢ଼ୀଟା ହିଟବାର୍ ଚାନ୍ସ ନି, ବିଖିରବାର୍ ବି ଚାନ୍ସ ନି ଥାଏ, ଆଉ ଭଲସେ ଅର୍ଗାନାଇଜ୍ ହେଇକରି ରହେବା। ଆଉ ଶାଢ଼ୀଟା ଆମେ ଏନ୍ତା ଅର୍ଗାନାଇଜ୍ କରି ରଖମା ହେଲେ ଫ୍ରେଣ୍ଡ ମାନେ, ଯେନ୍ ଜାଗାରେ ଆମର୍ ଶାଢ଼ୀ ମାନେ ବହୁତ ସାରା ଥିବା, ସେ ଜାଗାରେ ଆମେ କମ୍ ଜାଗାରେ ବି ଆମେ ଶାଢ଼ୀ ରଖିପାରମା। I Hope ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 4, ଇଟା ଆମର୍ ବେଲ୍ଟକେ ନେଇକରି ଅଛେ। ଆମେ ବେଲ୍ଟ ମାନେ ରଖି ନି ଜାନଲେ ଫ୍ରେଣ୍ଡ ମାନେ, ଆମର୍ ବେଲ୍ଟଟା ଖରାପ୍ ହେଇଯାଏସି, ତ ଆମେ କେନ୍ତା ରଖମା? ଦେଖୁନ୍, ଏନ୍ତା ବେଲ୍ଟ ଯେନ୍ତା ଲଗାସନ୍ ହେନ୍ତା ନି ଲଗାବେ, ଉଲ୍ଟା ସାଇଡ୍ ଆଡ଼େ ଲଗେଇକରି ଦେଖୁନ୍, ଏନ୍ତା ହିସାବେ ଫୋଲ୍ଡିଂ କରିଦେମା। ଆଉ ଏଇଟା ଧୀରେ ଧୀରେ କରି ଆମେ ଏନ୍ତା ଖସରାତିଲ୍ ଖସରାତିଲ୍ ରାଉଣ୍ଡ ହିସାବେ ନେଇଯିମା। ତ ଏନ୍ତା ହିସାବେ ଆମେ ଅର୍ଗାନାଇଜ୍ କରି ରଖମା ହେଲେ ଫ୍ରେଣ୍ଡ ମାନେ, ଆମେ କେନ୍‌କେ ଟ୍ରାଭେଲ୍ ଯିମା ହେଲେ ବି ଆମର୍ ବେଲ୍ଟଟା ଖରାପ୍ ନି ହୁଏ, ଭଲ୍ ହିସାବେ ରହେବା। ଆଉ ଘରେ ବି ଆମେ ଏନ୍ତା ଭଲ୍ ହିସାବେ ଅର୍ଗାନାଇଜ୍ କରି ରଖିପାର୍ମା, କିଛି ବି ଖରାପ୍ ନି ହଏ, ଆଉ କମ୍ ଜାଗାରେ ବି ରହିଯିବା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 5, ଇଟା ଆମର୍ ଲେମ୍ବୁ ପାଣିକେ ନେଇକରି ଅଛେ। ଆମେ କେନ୍ତା ଲେମ୍ବୁ ପାଣି ବନାମା ହେଲେ ଫ୍ରେଣ୍ଡମାନେ, ଆମର୍ ଜଲ୍ଦି ଜଲ୍ଦି କାମଟା ହେଇଯିବା। ତ ଫାଷ୍ଟରେ କାଣା କରବେ, ଚିନି ଆଉ ଲୁଣ ଦେଇଦେବେ, ଆଉ ତାର୍ ପରେ ଏନ୍ତା ଚା ଛଣାଟେ ଆନିକରି ଚା ଛଣାରେ ଆମର୍ ଲେମ୍ବୁ ରସ୍କେ ଏନ୍ତା ଚିପି ଦେମା। ତ ଏନ୍ତା କରବାର୍ ଦ୍ୱାରା କାଣା ହେବା, ଆମେ ଯେତେବେଲେ ଲେମ୍ବୁ ପାଣି ବନାସୁଁ ଆଉ ଲେମ୍ବୁ ରସ୍ ଚିପସୁଁ, ତ ଆମକୁ କାମଟା ବହୁତ ଲାଗିଯାଏସି ଫ୍ରେଣ୍ଡମାନେ, ଫେର୍ ଆମକୁ ଛାନି ପଡ଼୍ସି। ତ ଏନ୍ତା ଚା ଛନାରେ ଆମେ ଲେମ୍ବୁ ରସ୍କେ ଦେଇକରି ଲେମ୍ବୁ ପାଣିଟା ବନାମା ହେଲେ ଆମର୍ କାମଟା ଜଲ୍ଦି ହେଇଯିବା। ସାଙ୍ଗେ ସାଙ୍ଗ୍ ଆମେ ଲେମ୍ବୁ ପାଣି ବି ପିଇ ପାର୍ମା ଆଉ କାହାକେ ଦେଇ ବି ପାର୍ମା। ତ ଫ୍ରେଣ୍ଡମାନେ, ଏନ୍ତା ଛୁଟିଆ ଛୁଟିଆ ଟିପ୍ସମାନ ଆପଣମାନଙ୍କର୍ ଲାଗି ବହୁତ ହି ୟୁଜଫୁଲ୍ ଆଏ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା, କାମରେ ଆସିଥିବା। ଟିପ୍ସ ନମ୍ବର 6, ଇଟା ଆମର୍ ହେମଦସ୍ତାରେ ମସଲା କୁଟବାରଟାକେ ନେଇକରି ଅଛେ। ଆମେ ଯେତେବେଲେ ହେମଦସ୍ତାରେ ମସଲା କୁଟସୁଁ ତ ଫ୍ରେଣ୍ଡମାନେ, ସେଟା ବିଖରି ଯାଏସି, ପଡ଼ି ଯାଏସି ବେଲେ ଆମର୍ କାମଟା ବେଶୀ ହେଇଯାଏସି, ଅଧିକା ହେଇଯାଏସି। ତ ଆମେ କାଣା କର୍ମା, ଗୁଟେ ଘି ଡବାଟେ ନେଇଯିମା, ଘି ଡବାର ଢକ୍କନ୍ ଯେନ୍ ଅଛେ, ସେହି ଢକ୍କନ୍କେ ଆମେ ୟୁଜ୍ କର୍ମା ଆଉ ଏନ୍ତା ରାଉଣ୍ଡ ହିସାବେ ତାହାକେ କାଟିଦେମା। ଇଟା ମୁଇଁ ଚାକୁକେ ଗରମ କରି କରି ଘି ଡବାକେ କାଟି ଦେଇଛେଁ। ଆଉ ଦେଖୁନ୍ କେନ୍ତା ୟୁଜ୍ କର୍ମା। ହେମଦସ୍ତାର ଉପରେ ଆମେ ଢକ୍କନ୍କେ ଦେଇଦେମା ଆଉ ମସଲାକେ କୁଟ୍ମା। ତ ଏନ୍ତା କର୍ମା ବେଲେ ଫ୍ରେଣ୍ଡମାନେ, ଆମର୍ ମସଲାଟା ବାହାରି କରି ନି ପଡ଼େ, ତ ଆମର୍ କାମଟା ବି ଜଲ୍ଦି ହେଇଯିବା। ଆଉ ଆମେ ଲେସୁନ୍ ହଉ ୟା ଅଦା ହଉ, ଆମେ ଏନ୍ତା କୁଟସୁଁ ବେଲେ ବାହାରେ ପଡ଼ି ଯାଏସି, ଛିଟକି ଯାଏସି। ତ ଆମେ ଏନ୍ତା ଢକ୍କନ୍ ଗୁଟେ ଦେଇକରି ଆମେ କୁଟ୍ମା ବେଲେ ସେଟା ବାହାରେ ନି ଛିଟକେନି। ଦେଖୁନ୍ ଫ୍ରେଣ୍ଡମାନେ, କେତେ ବଢ଼ିଆ ଆମର୍ ମସଲାଟା କୁଟି ହେଇଗଲା। ଆଉ ଏନ୍ତା ଦରଦରା କୁଟା ଥିବା ହେଲେ ମସଲାଟା ଆମର୍ ତୁନ୍‌ଟା ବି ଭଲ୍ ଲାଗ୍ସି। I Hope ଇ ଟିପ୍ସଟା ଭଲ୍ ଲାଗିଥିବା।